ପଲାଲି ଯେ, ଏତେ ବେଲ୍ ଥିଲେ ଯେ ମତେ ଭଲ୍ ଲାଗୁଥିଲା ନା ଲେକିନ୍। Hello, hello friends, good morning, ଜୁହାର, ଜୟ ମା ସମଲେଇ। ମୁଇଁ ଜ୍ୟୋତି ଆପଣମାନଙ୍କୁ ସ୍ୱାଗତ କରୁଛେ ଫେର୍ ଗୁଟେ ନ୍ୟୁ ଆଉ ଫ୍ରେଶ୍ ବ୍ଲଗ୍‌କେ। ସୋ ଫ୍ରେଣ୍ଡସ୍, ଚାଲୁନ୍ ଆଜିର ବ୍ଲଗ୍‌ଟା କଣ୍ଟିନ୍ୟୁ କରୁନ୍। କେନ୍ତା ଲାଗ୍ବା ଯେ ଜରୁର କମେଣ୍ଟରେ ବତାବେ। ଯଦି ଭଲ୍ ଲାଗ୍ବା ବୋଲେ ଆପଣମାନେ ଲାଇକ୍‌ଟେ କରବେ, ସବସ୍କ୍ରାଇବ୍ ନାଇଁ କରନ୍ ବୋଲେ ପ୍ଲିଜ୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବେ। ସୋ ଫ୍ରେଣ୍ଡସ୍, ଚାଲୁନ୍, ଆଉ ଇହାଛିନି କିନି ମା ତାର ପୁଅମାନଙ୍କୁ ଧୂପ୍ ଛିଆବା ଇହାଛିନି। ତ ଚାଲୁନ୍ ଦେଖମା କେନ୍ତା କାଣା କରୁଛେ କାଣା ଯେ। ତ ଭିଡିଓରେ କଣ୍ଟିନ୍ୟୁ ଥାଉନ୍। ତ ଫ୍ରେଣ୍ଡସ୍, ଦେଖୁନ୍ ଇନୁ ମା କିନି ତାର ପୁଅମାନଙ୍କୁ ଇଟା ଧୂପ୍ ଛିଆବା। ତ ମା କିନି, ମାନେ ଆରେ ଦିନ ଧୂପ୍ ଛିଆସନ୍ ପୁଅ ଇଟାର, ଆରେ ଦିନ ବି ଯାର୍ ହେଇପାରସି ସୁବିଧା। ବାକି ଯାର୍ ସୁବିଧା ନାଇଁ ହେଲେ ବି ନିକେ ବନେ ଦିନ ତକର୍ ହେନ୍ତା ମାନେ ପୁଅ ଜୁଇତିଆ ଦିନୁ ଫେର୍ ହେନ୍ତା 10-15 ଦିନ ତକର୍ ଛିଆଲେ ବି ଚଲସି। ତ ହେନ୍ତା ଦୂର ରାସ୍ତା ବି ତ ସବୁ ସୁବିଧା ପତର୍ କରି କରି ଫେର୍ ଆଏସନ୍ ଧୂପ୍ ଛେଇ ମା ଘରେ। ଇଥର ଟିକେ ଜଲଦି ପଲେଇ ଆଇଲେ, ଆଏସନ୍ ନିକେ ହେନ୍ତା, ସବୁଥର ହେନ୍ତା ଆଏସନ୍, ହେନ୍ତା 5-6 ଦିନ ଗଲେ ହେନ୍ତା। ଆଉ ଇଥର ଗଲେ ନିକେ ହେନ୍ତା ଜଲଦି ଟିକେ ବାକିଟା ପଲେଇ ଆସ୍ଲେ, ବାବୁକେ ଟିକେ ଭଲ୍ ନାଇଁ ଲାଗ୍ଲା କିନି। ତ ଯେନ୍ ଦିନ ଆମେ ଯାଇଥିଲୁ ହସ୍ପିଟାଲ୍ କିନି, ତ ସେଦିନ ଫେର୍ ଫୋନ୍ କରିଥିଲେ, ତ ଇଟା ଫେର୍ ଆମେ ଆନିଛୁଁ ବାବୁକେ ବୋଲିକରି କହେଲି ବେଲେ, ଆଉ ଭଲ୍ ନାଇଁ ଲାଗ୍ବାର୍ ନ, ଆମେ ପଲାମୁ ନ ଏଥରକ, ଦେଖି ବାବୁକେ ଆଉ ଭଲ୍ ନାଇଁ ଲାଗ୍ବାର୍ ବୋଇଲେ, ଏଟା ବାବୁକେ ବି ଦେଖି ପଲେଇ ଆଇଲେ, ଏଟା ବି ଛିଆଲେ। ଆନୁ ଦେଖୁନ୍, ଏଟା ମା କିନି ପକଡ଼ି ଛାନିଦେଲା। ଆଉ ଦେଖୁନ୍, ଇନୁ କିନି ଦୁଇ ବାପ୍ ପୁଅ ଖାଉଛନ୍, ଆଉ ଇନୁ ସାଇବାଟା ବି ଖାଉଛନ୍। ଆଉ ଇନୁ ଦେଖୁନ୍, ଖାନା ପିନା ଆମର୍ ଟିଫିନ୍ ପତର୍ ସରଲା, ମା ସାଙ୍ଗେ ବି ଆମେ ଖାଇଦେଲୁ। ଆଉ ଫ୍ରେଣ୍ଡସ୍, ଇନୁ ଦେଖୁନ୍, ମାର୍ ସାଙ୍ଗେ ଆମେ ଏଟା ଛତି ବାଛୁଛୁଁ। ଆଉ ଏଟା କିନି ପୁରା ପୁଆଲ୍ ଛତି, ମାନେ ପୁରା ପିଓର ପୁଆଲ୍ ଛତି ଏ। ବେଲେ ଅଧା ନିକେ ଯେନ୍ ଏବେ ଫୁଟଉଛନ୍ ସବୁ ମେଡିସିନ୍ ପତର୍ କାଣା କାଣା ଦେଇକରି, ଏନ୍ତାଟା ନୁହେଁସି, ପୁରା ପୁଆଲ୍ ଗୁଡାନୁ ତାର୍ ଫୁଟଲା ପୁଆଲ୍ ଛତି ଏ। ଆଉ ବହୁତ ଟେଷ୍ଟି ଥିଲା ଏଇ ଛତିଟା, ବହୁତ ଭଲ୍ ଲାଗ୍ସି। ଆଉ ଯେନ୍ତା ହେଲେ ବି ମେଡିସିନ୍ ପତର୍ ଦେଇକରି ଫୁଟାବାଟା ଗୁଟେ ଅଲଗା ଲାଗ୍ସି ଦେଖବେ ବି। ଆଉ ଇଟା ଦେଖୁନ୍, ମା କିନି ମସଲା ବାଟୁଛେ। ଆଉ ବଟା ମସଲାର ମାନେ ଜାଣା ବି ତୁମେ ତରକାରୀ କର, ଜାଣା ବି ରାନ୍ଧ, ବଟା ମସଲାର ଟେଷ୍ଟ ଅଲଗା ଆଏସି ନା। ବାକି ବାଟି ନାଇଁ ହେଇଥିତୁ ଆମେ ଉପର। ବାକି କିନି ଠିକ୍ ଦିନେ ଲାଇନ୍ ବି ପଲେଇ ଯାଏସି, କାଁ କରବା ହେଲେ। ମା ଘରେ ଆସିଛନ୍ 2 ଦିନ ଯେ ନିକେ ଲାଇନ୍ ଖାଲି ଯାଉଛେ ଆର୍ ଆଉଛେ ନ ବାଗିଲଟା। ବାକି ଇନଭେଟର ଲାଗି ବୋଲି ଟିକେ ଚଲି ଯାଉଛୁ। ଆଉ ଇନୁ ଦେଖ, ରନ୍ଧାବଢ଼ା ବି ଆମର୍ ସରିଗଲା। ତ ଫ୍ରେଣ୍ଡସ୍, ରନ୍ଧାବଢ଼ାରେ ହେଇଛେ ଆମର୍ ଦାଏଲ୍, ଛତି, ଆଉ ଦହି ବୁନ୍ଦି, ମାଖନ୍ ଫୁଲ୍ ଭଜା, ଆଉ ମାଖନ୍ ଶାଗ୍, ଆଉ ପାପଡ଼ ପଛେ ଫେର୍ ମୁଇଁ ଛାନସି ନ। ତ ଇଟା ଥିଲା ଆଜିର ଆମର୍ ଖାନା ପିନାରେ। ତ ଫ୍ରେଣ୍ଡସ୍, ଆମର୍ ଖାନା ପିନା ସବୁ ସରିଗଲା। ଆଉ କାଣା କାଣା ରାନ୍ଧିଥିଲୁ ଯେ ତ ଆପଣମାନଙ୍କର ସାଙ୍ଗେ ସେୟାର କଲି, ଆପଣମାନେ ଦେଖିଲେ। ଆଉ ସବୁ ଖାନା ବହୁତ ଟେଷ୍ଟି ହିଁ ଥିଲା। ଆଉ ମା କିନି ସବୁ ରାନ୍ଧିଥିଲା, ଖାଲି ମୁଇଁ ଦାଏଲ୍ଟା ରାନ୍ଧିଥିଲି। ଆଉ ମାଖନ୍ ଶାଗ୍, ଛତି ସବୁ, ଆଉ ମୁଇଁ ଦହି ବୁନ୍ଦି ବି କରିଥିଲି। ବାକି ମା ମାଖନ୍ ଫୁଲ୍ ଭଜା, ମାଖନ୍ ଶାଗ୍, ଛତି ତ ସବୁ କରିଥିଲା, ବହୁତ ଟେଷ୍ଟି ଥିଲା। ଆଜି ମତେ ପୁରା ଆମର୍ ଘରେ, ମାନେ ମୋର୍ ମା ଘରେ ଖାଇଲା ବାଗିର୍ ଲାଗଲା ମତେ। ତ ହେନ୍ତା ଲାଗ୍ସି ନା, ନିଜର୍ ହାତଟା ଭଲ୍ ନାଇଁ ଲାଗି, ଆଉ ମା ଯେନ୍ ରାନ୍ଧିଥିସି, ତାର୍ ହାତଟା ବହୁତ ଟେଷ୍ଟି ଥିସି। ମୋର୍ କଥା ତ କହୁଛେଁ, ମାନେ କିନି ମୁଇଁ ଆମର୍ ଇନୁ ଯେତେ ନାଇଁ ଖାଏ, ମୁଇଁ ଆମର୍ ସେନ୍କେ ଗଲେ ମାନେ ବହୁତ ମାନେ ଖାଇ ହେଇଯାଏସି। ତାର୍ ମାନେ ବହୁତ ଟେଷ୍ଟି ଲାଗ୍ସି ତୁନ୍ ଶାଗ୍ ମତେ, ଆଉ ମୋର୍ଟା କିନି ମତେ ଏତେ ଭଲ୍ ନାଇଁ ଲାଗେ। ତ ଆଜିକା ବହୁତ ଭଲ୍ ଲାଗୁଥିଲା। ତ ଖାନା ପିନା ଆମର୍ ସରଲା, ଆଉ ଟିକେ ବାଗିଲେ ଏଟା ମା ବାପା ବି ରେଷ୍ଟ କରୁଛନ୍। ରେଷ୍ଟ ବୋଲେ କାଣା କି ସାଇ ବେଟା ତ ଏଟା ଶୁଇଛେ ନା ଶୁଇନ ଚେତିଛେ, ତ ସେ ଏତେ ଖୁସ୍ ଅଛେ ନା କହନ, ତାର୍ ଶୁଆ ବସା ବି ଠିକ୍ ଠିକନା ନାଇଁ ହେବା। ତ ଏଟା କିନି ଟିକେ ରେଷ୍ଟ ନେବେ, ତାରପରେ ଫେରି 3, 3:30 ବଜେ ଆଡ଼େ ଫେର୍ ପଲାବେ, ତ ଭଲ୍ ନାଇଁ ଲାଗେ, କାଁ କରବ। ଏନ୍ତା ବେଲେ କାଲ୍କା, ମାନେ ଆଏବେ ଆଏବେ ବୋଲି ବହୁତ ଖୁସ୍ ଲାଗୁଥିଲା, ବାକି ଫେର୍ ଏଚକା ପଲାବେ ବୋଲେ ଭଲ୍ ନାଇଁ ଲାଗେ ଭାଇ, କାଁ କର୍ମା କହ। ତ ଫ୍ରେଣ୍ଡସ୍, ଭିଡିଓରେ କଣ୍ଟିନ୍ୟୁ ଥାଉନ୍, ଫେର୍ ଆପଣମାନଙ୍କ ସାଙ୍ଗେ ପଛେ ମୁଇଁ କଥା ଲାଗମି। ଆଉ ଫ୍ରେଣ୍ଡସ୍, ଇନୁ ଦେଖୁନ୍, ମା ବାପା ବାହାରି ଗଲେନ, ପୁରା ରେଡି ହେଇଗଲେନ ଯିବାର୍ ଲାଗି। ଆଉ ଦୂର ରାସ୍ତା ବେଲେ ବଢ଼େଇପୁର ଟିକେ ଗଲେ କି, ତ ଦେଖୁନ୍ ଇଟା ବାହାରି ଗଲେନ। ଆଉ ଇଟା ସାଇ ବେଟା ବି ଦେଖୁନ୍, ମୁଇଁ ଯିମି ମାମୁଁ ଗାଁ ଯିମି ବୋଲଛି। ଆଉ ସେ କିନି ବହୁତ କଥା ଜାନିଛେ, ଏଇଠି ଅଛେ ବୋଲି ଭାବବେ ସିନେ ସେ କିନି, ମୁଇଁ ଇଟା ଦାଦା ଘର ଯାଉଛନ୍ ବୋଲି ସେ ଜାନୁଛେ। ଆଉ ଇଟା କିନି ମୁଇଁ ଯିମି ଯିମି ବୋଲଛି। ଆଉ ଏଟା କିନି ବାବୁକେ ଦେଖୁନ୍, ଗାଡ଼ି ଥି ଟିକେ ବାବା ଏଟା ବୁଲେଇ ଆନବେ, ତାରପରେ ଉତରେଇ ଦେବେ ବେଲେ ଟିକେ ରହେବା, ନାଇଁହେଲେ କିନି ଗାଡ଼ି ଥି ବସମି ଆର୍ ଯିମି ବଲବା। ତ ସେ ବି ଟିକେ ବଡ଼ ହେଲାନ, ଜାନଲାନ ଏଟା ଦାଦା ମାମା ଆଇଛନ୍, ଏଟା ପଲାବେ ବୋଲି ଜାନସି। ଆଉ ଏଟା ଦେଖୁନ୍, ମା ଘରେ ଏଟା ଯିବି, ଆଉ ସାଇର୍ କଥାକେ ଏଟା ହସୁଛନ୍, ସବୁ କଥା କହି ଜାନଲାନ ପୁରା। ଏଟା ଜେଜେ କଲା ବାପା ମା କେ, ତ ବହୁତ ଖୁସ୍ ହେଲେ, ସବୁ କଥା ଟିକେ ଟିକେ ଜାନୁଛେ ବାବୁ ଏଥରକ। ଆଉ ଏଟା ମା ଘରେ ଗଲେ, ଆଉ କାଁ କର୍ମା କହ, ଭଲ୍ ନାଇଁ। ସୋ ଫ୍ରେଣ୍ଡସ୍, ଆଉ ମା ବାପା ଗଲେନ, ଆଉ ବଡ଼େପୁର ଏଟା ପଲାଲେନ, ଆଉ ଯହ ଦୂର କିନି ଏନ୍ତା ବେଲେ 65 କିଲୋମିଟର ମୋର୍ ଶାଶ୍ ଘରନୁ ମୋର୍ ମା ଘରକେ। ତ ସେଥିର୍ଲାଗି ବୋଲିକିରି ଆଉ ଇହାଛିନି କିନି 3 ବି ନାଇଁ ବଜବାର୍ ତେଲ୍, ବେଲେ 3 ବଜବାର୍ ଲାଗି 15 ମିନିଟ୍, 20 ମିନିଟ୍ ଅଛେ ତେଲ୍। ତ ଏଟା ଗଲେନ, ମୁଇଁ ବି ଏଥିର୍ଲାଗି ଯହ ବଏଲି, ରାତ୍ ବିକାଲ୍ ବି ବୋଲିକରି ଯହ ଦୂର ଫେର୍ ଅନ୍ଧାର ବି ହେଇଯିବା ଯାଉନ୍ ଯାଉନ୍। ତ ସେଥିର୍ଲାଗି ବୋଲିକରି ଭଲ୍ ନାଇଁ ଲାଗବାର୍, ବାକି ପଲାଲି। ଯେତେ ବି ଥିଲେ ଯେ ମତେ ଭଲ୍ ଲାଗୁଥିଲା, ନାଇଁ ଲେକିନ୍ ମାନେ ପୁରା ଏକଲା ଏକଲା ମତେ ଲାଗ୍ସି। ମା ବାପା ଥିଲେ ଯେ ଭଲ୍ ଲାଗୁଥିଲା ମତେ। କାଁ କରବ କହ, ମା ବାପାର ଆଗରେ କାନ୍ଦବ ବୋଲେ ତ ଆପନେ ବି, ଇ ଲୋକ୍ ନା କାନ୍ଦଲେ ବି ତ ଆପନେ ବି କାନ୍ଦି ପକାସନ୍। ଏତେ ବେଲ୍ ତକର୍ ମୁଇଁ ଧୈର୍ଯ୍ୟ ଧରିକି ଥିଲି, ତ ଆପନେ ଗଲି ଆଉ ଇହାଛିନି ମୁଇଁ ଆପଣମାନଙ୍କର ଆଗରେ ଟିକେ ଇମୋସନାଲ୍ ହେଇଗଲି। ତ ଛାଡ଼ୁନ୍, ଆଉ ଆମେ ବି ଯିବାର ଅଛି 2 ଦିନ ପରେ, କାଲି ଗଲେ ପରଦିନ ହେବା ବେଲେ ସୁବିଧା ଯିମୁ, ବାଭନ୍ ଖୁଆ କରବି। ତ ଆପଣମାନଙ୍କୁ ଆମେ ଯଦି ଯିମୁ ବେଲେ ସେଥିର ଭିଡ଼ିଓ ବି ଦେଖବାର୍କେ ମିଲବା। ତ ସେଥିର୍ଲାଗି ବୋଲି ଟିକାକର୍ ମନକେ ବୁଝେଇ କରି ରହବାର୍କେ ହଉଛି। ନହେଲେ ବହୁତ ଖରାପ ଲାଗ୍ସି। ମା ଘରେ ବହୁତ ଦୂରର୍ କିନି ଆଏସନ୍, ବହୁତ ମାନେ କମ୍ ବି ଆଏସନ୍, ବହୁତ ଦୂର୍ କିନି। ତ ପଲେଇଗଲେ ଭଲ୍ ନାଇଁ ଲାଗେ ମତେ ବିଲକୁଲ ବି। ସାଇ ବେଟା ବି ବହୁତ ଖୁସ୍ ହଉଥିଲା ଗଲା ବେଲେ ବି। ତ ଆପଣମାନେ ଦେଖିଲେ ବାପା ତାକେ ବୁଲାଲେ ଆଉ ଫେର୍ ଏଟା ତାରପରେ ଆମକୁ ଦେଲେ, ନାଇହେଲେ ଫେର୍ ବି ଯିମି ଯିମି ଦାଦା ମାମା ସାଙ୍ଗେ ବୋଲୁଥିଲା। ସୋ ଫ୍ରେଣ୍ଡସ୍, ରହୁଛେଁ। ଆଉ ଆଜିର ବ୍ଲଗ୍ଟା ଆପଣମାନଙ୍କୁ କେନ୍ତା ଲାଗଲା ଜରୁର କମେଣ୍ଟରେ ବତାବେ। ଆପଣମାନଙ୍କର ଭଲ ପାଇବାର ସପୋର୍ଟ ଏନ୍ତା ରଖିଥିବେ ମୋର୍ ଉପରେ। ସୋ ଫ୍ରେଣ୍ଡସ୍, ରହୁଛେଁ, ଟାଟା, ଲଭ୍ you all, take care. ଫିର୍ ମିଲମା ଗୋଟେ ନ୍ୟୁ ଆଉ ଫ୍ରେଶ୍ ବ୍ଲଗ୍ ଥି।